ହ୍ୟାଲୋ ଭାଇମାନେ, ମୁଇଁ ରିତେଶ ଦାସ ଆପଣମାନଙ୍କୁ ସ୍ୱାଗତ କରୁଛେଁ ଗୁଟେ ନୂଆ ଭିଡିଓକେ। ତ ପହଲା ତ ଆପଣମାନଙ୍କୁ ସମକୁ ନୂଆଖାଇ ଜୁହାର। ତ ଆଜି ହଉଛେ ଆମର୍ ନୂଆଖାଇ, ଯେନ୍ଟା କି ବଡ଼୍ ପର୍ବ ଜାନିଥିବ ଆମର୍ ପଶ୍ଚିମ ଓଡ଼ିଶାର। ତ ଆଜିକା ବହୁତ ବଢ଼ିଆ ଲାଗ୍ବା ଭିଡିଓଟା ବି। ତ ଏଟା ଆମେ ଆଇଛୁଁ ବ୍ରଶ୍ କରି, ଆରୁ ଇନୁ ଯିମୁ ଗାଧେଇ ଗୁଧା କି, ତ ଫେର୍ ଭେଟ୍ ପଡ଼ମା, ଚାଲ। ତ ଏଇଟା ଦେଖୁଥିବ, ଯେନ୍ଟା କି ମୁଇଁ ଆମର ପ୍ୟାଣ୍ଟ ସାର୍ଟ ପିନ୍ଧିକି ଏଇଟା ରେଡ଼ି ହେଇସାରିଲିନ। ଆରୁ ଆପଣମାନଙ୍କୁ ସବୁ ଯେନ୍ଟା କି କହିଥିନି ବି ନୂଆଖାଇ ଜୁହାର ସମକୁ ଅଲ୍। ତ ଆଜି ବହୁତ ବଢ଼ିଆ ଲାଗ୍ବା ଭିଡିଓଟା ବି, ଆର୍ ମଜା ବି ଲାଗ୍ବା। ଦେଖାମି ସବୁ କେନ୍ତା ଖାଏସୁଁ ଆମେ, କେନ୍ତା କରସୁଁ ଯେ। ତ ଖାଇବାର୍ ଆଗରୁ ଟିକେ ବେଲେ ଇହାଦେ ଟିକେ ବ୍ରଶ୍ କରି ଯାଇଛୁଁ ବେଲେ ଟିକେ ଖାଇଦେମା ସିମିଆ ଟିକେ କରିଛନ୍, ଏଇଟା ଘରେ ବନେଇଛନ୍, ଦେଖୁଥିବ ଏଇଟା। ତ ଚାଲ, ଖାଇ ଖୁଆ କରି ଫେର୍ ଭେଟ୍ ପଡ଼ମା ପଛକା ଟିକେ, ଯେନ୍ଟା କି ବେଲେ ଆମର୍ ହେନ୍କେ ଗଲେ ରାନ୍ଧଲା ନିକେ ଫେର୍ ଭେଟ୍ ପଡ଼ମା। ଯେନ୍ଟା କି ମୋର୍ ମାମା ଘରନୁ ଖାଏସୁଁ ବେଲେ ମୋର୍ ଦା ଘରନୁ, ତ ସେଟା ସେ ଭେଟ୍ ପଡ଼ମା, ଚାଲ। ଏଟା ଦେଖୁଥିବ, ଯେନ୍ଟା କି ମୋର୍ ଝିଅ ଘରେ ଏଇଟା ପିଠା ପୁଡ଼ି ଛାନୁଛନ୍। ତ ବହୁତ ବେଲୁ ଛାନି ସାରିଥିଲି ନ, ଏଟା ଏନ୍ତା କି ଦେଖୁଥିବ କଢ଼େଇଟା ଥୁଆ ହେଇଛେ। ଆରୁ ଏଇଟା ମୁଇଁ ଗନି ଏନ୍ତା କି ଫେର୍ ଆପଣମାନଙ୍କର୍ ଲାଗି ଦେଖଉଛେଁ ଏଇଟା। ତ ନୂଆଖାଇରେ ତ ପିଠାପନା ବି ପୁରା ବହୁତ ସେନ୍ତା ଆମର୍ ଥିସି ତାର୍ ମୂଲ୍ୟ। ତ ଦେଖୁଥିବ ଏଟା। ଏଟା ଯେନ୍ଟା କି ମୁଇଁ ଫୁଲ୍ ବି ଯେନ୍ଟା କି ତୁଲି ଆନବ ଯ ବୋଇଲେ, ଏଟା ଫେର୍ ଫୁଲ୍ ବି ତୁଲି ଆନି ଦେଇଥିନି। ଏଟା ପୂଜା କରବାର୍ ଲାଗି, ଯେନ୍ଟା କି ପୂଜା କରସନ୍ ବେଲେ ସେଟା ଯେନ୍ ଚଢ଼ାସନ୍ ଏଟା। ତ ହେଟା ଦେଖୁଥିବ। ଆର୍ ଭିଡିଓ ବି ଲାଗି ବହୁତ ବଢ଼ିଆ ଲାଗ୍ବା, ଦେଖୁଥିବ ଲାଷ୍ଟ ଯାକ୍। ଆର୍ ଟିକେ ଟିକେ ମଜା ବି ଅଛେ ଆରୁ ଟିକେ ଟିକେ ବହୁତ ବଢ଼ିଆ ବି ଅଛେ। ଦେଖୁଥିବ ଏଟା। ଏଟା ଧାନ୍ ଦେଖୁଥିବ, ଯେନ୍ଟା କି ଆମର୍ ନୂଆ କୁଣା ବନାସନ୍ ଏଟାକେ। ଇହାଦେ ଏଟା ଅଲଗଉଛନ୍ ଆରୁ ତ ଦେଖୁଥିବ, ଯେନ୍ଟା କି ଭିଡିଓ ମାନେ ବନା ହଉଛେ, ସବୁ ଧୀରେ ଧୀରେ ବନଉଛେ। ଆଉ ଏଇଟା ହଉଛେ ଲିଚୁ ବଲ୍, ଦେଖୁଥିବ ଏଟା ଅଫ୍ ଅନ୍। ତ ଘରର୍ ଆଗରେ ଟିକେ ବନାବାର୍ ବେଲେ ଟିକେ ଲାଜ ଲାଗୁଛେ, ତ ହେଥିର୍ଲାଗି ବନଉଛେ ଧୀରେ ଧୀରେ। ଯେନ୍ଟା ହବା ଦେଖାମି, ଚେଷ୍ଟା କରମି ସବୁ ଦେଖାବାର୍ ଲାଗି। ଆରୁ ଦେଖୁଥିବ ଆଗକେ, ବହୁତ ବଢ଼ିଆ ଲାଗ୍ବା ଭିଡିଓଟା। ତ ଚାଲ। ତ ଏଟା ଦେଖୁଥିବ, ଯେନ୍ଟା କି ମୁଇଁ ଆମର୍ ଘରକେ ଆଇକିରି ଏଟା ମୋର୍ ମା ପୁରା ବଢ଼ା ବଢ଼ି କରୁଥିଲେ ଏଟା। ବେଲେ ଭଏସ୍ ରେକର୍ଡ କରମି, ଆରୁ ହେତେ ବେଲେ ନାଇଁ କହିଦେ ବେଲେ ତ ଭଏସ୍ ରେକର୍ଡ କରମି ଦେଖାବ। ଆରୁ ଚାଲ ଦେଖାମି ଆଗକେ, ଭିଡିଓରେ ଜୁଡ଼ି ରହୁଥ, ବହୁତ ବଢ଼ିଆ ଲାଗ୍ବା। ପୂଜା ପୂଜି ବି କଲିବେ ଆମର୍ ଗାଡ଼ି ମାନଙ୍କୁ। ତ ଚାଲ ଦେଖମା। ତ ଏଟା ଦେଖୁଥିବ, ଯେନ୍ଟା ଏ ଗାଡ଼ିକେ ପୂଜା ପୂଜି କରୁଛନ୍ ଏଟା। ତ ତ ଆମର୍ ଗାଡ଼ି ତ ନାଇଁ ସେ ବେଲେ ଆମର୍ଟା ବେଲେ ମୋର୍ ଦା ଘରଟା ନ ଦେଇ ଗାଡ଼ିଟା। ଏଟା ପୂଜାପୂଜି କରି ଏଟା ଫେର୍ ଆମେ ଯିମୁ ସେନ୍କି। ତ ଭିଡିଓ ଦେଖୁ ତ, ବହୁତ ବଢ଼ିଆ ଲାଗ୍ବା ଆଗ୍କେ। ଆରୁ ଭଲ୍ ଲାଗଲା କି ନାଇଁ ବି କହେବ। ଚଲ ଦେଖୁ ତ ଆଗ୍କେ, ଚଲ ଭାଇ ଚଲ। ସେତୁ ରୁକି ଦେ। ତ ଇହାଦେ ଆମର୍ ଯେନ୍ଟା କି ନୂଆ ନୂଆ ଖାଏମୁ ଆମେ, ତ ତଲକେ ଯାଏସୁଁ। ଆରୁ ଡାଇରେକ୍ଟ ନୂଆ ଖାଇଲା ବେଲେ ଭେଟ୍ ପଡ଼ମା, ଚାଲ। ତ ଏଇଟା ଦେଖୁଥିବ ଯେନ୍ଟା କି ପାନ୍ ଏ, ତ ନୂଆଖାଇରେ ତ ପହେଲା ମେନ୍ ଏ ପାନ୍, ଏଇଟା ପାନ୍ ବୁଝୁଛେ। ତ ଏଇଟା ଖାଏମା ଚାଲ। ଦେଖ ଖାଇବ। ଚାବି ନା ହେବା। ତ ଯେନ୍ଟା ମୋର୍ ଦ୍ୱାରା ହେଇଛେ ଦେଖାମି, ତ ଏହା ଗାଁ ବୁଲି ଯିବେ ଫେର୍ ଦେଖାମି ଭଲସେ। ଚାଲ ଭିଡିଓ ଯୁଡ଼ି ରହିଯାଅ। ହଁ, ଯଦି ଦେଖୁଥିବ ଯେନ୍ଟା କି ମୋର୍ ଦ୍ୱାରା ହେଇଛେ ସବୁ ବନେଇଛେଁ। ଆରୁ ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ, ଏନ୍ତା ସପୋର୍ଟ ଦେଉଥିବ। ଭେଟ୍ ପଡ଼ମା ନେକ୍ସଟ ଭ୍ଲଗ୍ ରେ। ଟାଟା।